ଗାଦୁଲୁ ଫୁଦୁଲୁ ଫାଦୁଲୁ ଲୁସ୍କୁ ଲୁସାଟା। ଲାଲ ଗଲ ଗଲ ଚିକନ ଚାକନ ଚୁପକୁ ଚୁପାଟା। ଗୁଦୁଲୁ ଗାଦୁଲୁ ଫୁଦୁଲୁ ଫାଦୁଲୁ ଲୁସ୍କୁ ଲୁସାଟା। ଲାଲ ଗଲ ଗଲ ଚିକନ ଚା ଏ ଶୁନ୍ ତ, ମତେ ମୋର୍ ସେ ଗଲା ଥର ବଦଲା ନେବାର୍ ଅଛେ ବୋ। କାହାର୍ ସାଙ୍ଗେ ବୋ? ହଏ ବୋ, ସେ ଗଲା ଥର ମତେ ନଙ୍ଗଲା ହେଇକରି ଗଧେଇଥିଲେ ଯେ। ଓହୋ। ମାମୁଁ ପେ ହେବା କି? ତୋର୍ ବୁଆ ମାମୁଁ ବେ। ଏ ବୋ, ଇନେ କାଁ କରି ବେଜର ବେଜର ହଉଛ? ଯେନ୍ କାମ୍ କେ ଡାକିଛ ସେ କାମ୍ କେ କହ। ଏ ରେ, ତୁଇ ଯା ତ ସେ ନାଟି ଆଉ କାଟର କେ ଧରି ଆନବୁ। କହିଲି ଯା ଧରି ଆନବୁ ଯା। ହଁ, ଅବୋ ଯାଉଛେଁ। ଗୁଦୁଲୁ ଗାଦୁଲୁ ଫୁଦୁଲୁ ଫାଦୁଲୁ ଲୁସ୍କୁ ଲୁସାଟା। ଲାଲ ଗଲ ଗଲ ଚିକନ ଚାକନ ଚୁପକୁ ଚୁପାଟା। ଗୁଦୁଲୁ ଗାଦୁଲୁ। ଏ ଶୁନ୍ ତ। ହ୍ୟାଲୋ। କ୍ୱାର୍ଟର ଫୁଲ୍ ସାଇଜ୍ ମିଲଲା, 90 ନି ମିଲଲା ବୋଲେ ନି ଆନ। ଏ ବୁଆ, ଇଟା ତତେ ନି କହି ରେ, ସେ ନାଟି ଆଉ କ୍ୱାର୍ଟର କେ ଧରି ଆନବୁ ଯା କହିଲି। ଏ ବୋ, ଯେନ୍ କାମ୍ ଲାଗି ଆସିଛ ହେଟା କର ବୋ। ଇଆଡ଼େ ଶୁନ୍ ତ। ଏ ଦାଦା, କାଁ କାମ୍ ସେ ଆସିଛ, ହେ କାମ୍ ତ କରୁଁ, ସୋ ପିଟୁଛ ଯେ। ନା ବୋ, ତୁଇ ହେଟା ଦାରୁ ଦୁରା ପିଇ ଦେଇଛୁ କାଁ, ହେଁ? ଯା, ସେ ନାଟି ଆଉ କ୍ୱାର୍ଟର କେ ତୁଇ ବି ଧରି ଆନବୁ ଯା। ଓ, ହେନ୍ତା ହେ, ହେନ୍ତା ଦାଦା ଯାଉଛେଁ ନା। ଯା ତମେ ଯା, ଜଲଦି ଯା। ଟିକେ କୃଷ୍ଣ ଟିକେ କରିଛେ ଟିଆ ଲୋ, କରିଛେ ଟିଆ। ଗେଙ୍ଗଟି ପାଲିର କିଶୋର ବାଟି ଲୋ, ଗେଙ୍ଗଟି ପାଲିର କିଶୋର ବାଟି ଲୋ। ପିଛେ କୃଷ୍ଣ ଲୋ, ପିଛେ କୃଷ୍ଣ, ପିଛେ କୃଷ୍ଣ ଲୋ, ପିଛେ କୃଷ୍ଣ। ଦେ ଟିକେ। ଏ କ୍ୱାର୍ଟର। ଦୁର୍ଗା ଛାଡ଼ ତା ଖତରନାକ ଲାଗୁଛେ ବୋ, ଲେକିନ୍ ପୁରା ଆଉ ଗୁଟେ ଗୁଲାବ ସାପ ହେଇଯାଇଥିତା ନି, ମା କସମ ପୁରା ଘେସରି ଯାଇଥିତା ରେ। ଓ, କହେଲେ ନି ସରେ ହୋ, ପୁରା କ୍ୱାର୍ଟର। ପୁରା। ଚିଙ୍ଗେର ଭଜା ତ ଫେର୍ ଭଲ୍ ଲାଗୁଥାଏ ଯେ। ଆଏ ନି, ଭଲ୍ ଲାଗୁଥାଏ ଚିଙ୍ଗେର ଭଜା ତ ଫେର୍। ପୁରା ମୁଇଁ ତ ଘେସରି ଗଲି ନା, ମତେ ଲାଗୁଛେ। ନା ବୋ, ସେ କେରା କେତେ କୁନୁ ବଟାଲି ନ ଯେ ନିହା ଆସ, କେତେ କୁନ ଆଇବେ ବୋ? ହଁ ଦେ, ହଁ ଦେ, ହଁ ଦେ, ଆଉଛନ୍, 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 ଆଉଛନ୍। ସା। ପିତିଲେ ହିରୋ ନାଇଁ ପିଲେ ଜି। ସେ ହୁତ୍କା ପିଲାଟା ନି କହେବ ହେଟା। କା ପିଇଥିଲା ଯେ ନି କହେବ ହେଟା। ଏ ବାଟଲ ଦା, ଜୁହାର। ଜୁହାର, ଜୁହାର। ଜୁହାର, ଜୁହାର, ଜୁହାର। କାଁ ଦାଦା, ଡାକିଥିଲୁ ଯେ? ଆଡ୍ଡା ଚଲ, ଆଡ୍ଡା ନ କହିବି, ଚଲ, ଚଲ। ଇ ଥର ତଲି ପଡ଼ାର ପିଲା ଗୁରାକେ ଯେନ୍ତା ବି କଲିଆ କରବାର ଅଛେ ରେ ଭାଇ। କାଁ କହୁଛୁ ନାଣ୍ଟି? ପୁରା ଫୁଲ୍ ଗ୍ୟାରେଣ୍ଟି। ଯେନ୍ତା ବି କର୍ମା ବୋ, ଲେକିନ୍ କହି ଦଉଛେଁ। ପୁରା ଅଲବାତ କର। ପୁରା ଫୁଲ୍ କଲିଆ। ପୁରା ଧର୍ ନାଇଣ୍ଟି ଫୁଲ୍ ଗ୍ୟାରେଣ୍ଟି କହିଲି କାନି। କ୍ୱାର୍ଟର, ତୁଇ କାଁ କହୁଛୁ କହ? ପୁରା ହଁ ବୋଲଛେଁ, ପୁରା କଲିଆ କରି କରି ଛାଡ଼ମା। ପୁରା କଲିଆ ଯେନ୍ଟା କହେସନ୍, ପୁରା ପୁରି କଲିଆ। ଠିକ୍ ଅଛି ବାବୁ, ଠିକ୍ ଅଛି। ବେଲେ ପ୍ଲାନ୍ ଶୁନ। ଯେନ୍ତା ସେମାନେ ଆମର୍ ଗେଟ୍ କେ ଢୁକବେ କି, ବେଲୁନ ମାରଟେ ପକେଇଦେମା। ହଁ। ତରକି ଯିବେ। ବୁଝଲୁ? ବାଟଲ ଦା। Quarter okay. ପୁରା ଓକେ। ଏ ଦା, ମୁଇଁ ଫୁକା ଫୁକବି। ତୋତେ ତ ରାତି ଲାଗି ରଖିଛୁ। ଏ ବୋ, ମୁଇଁ ବାଲ୍ଟି ନେ ପାଏନ୍ ରଖିଥିବି। ମୁଇଁ ପିଚକାରୀ ମାରବି। ଏ ଶୁନ, ହେ ଗୁରୁକୁ ମୁଇଁ ଡାକି ଆନବି, ବୁଝଲ? ଠିକ୍ ଅଛି, ଠିକ୍ ଅଛି। ଲେକିନ୍ ମୋକେ ଗଲା ଥରେ ହୋଲି ଦି ଗଧେଇ ଦେଇଥିଲେ ବୋ। କାହିଁ ଗଲେ ବୋ ଚଲେ ଗରା ନି ଦିଖବାର ଯେ। ଆଜି ଭିଜାମା ବୋ, ପୁରା ଏଗୁରା ଯେନ୍ତା କଲେ ସେଗୁରା ପିଚକାରୀ ଧୁରକୁଟ ଭିଜାମା ପୁରା। ପିଚକାରୀ ମାରି ମାରି ଭିଜାମା ସେଗୁରା। ପୁରା ଯେନ୍ତା ଯେନ୍ତା କହେସନ୍। ବାଟଲ ଦା। ବାଟଲ ଦା। ହ୍ୟାପି ହୋଲି। ବାଟଲ ଦା। ଓ, ରୁହ ତ। ଆଉ କେନ୍ତା? ଠିକ୍ ତ? ଭିଜାମା ଯୋ। ଠିକ୍ ଅଛେ। ଲେକିନ୍ ଗଲା ଥର ସେ ବଦଲା କେ ନି ଲାଗବା। ନି ଲାଗବା, ଯେନ୍ତା କଲେ ପୁରା ପିଚକାରୀ ମାରି ମାରି ଭିଜାମା। ଯେନ୍ତା ଚલો, ଠିକ୍ ଅଛି। ହଁ, ଚલો। Happy Holi, happy Holi. Happy Holi, happy Holi. ଏ ରିତିକ, ଶୁନ ତ। ହଁ। ସେ ବାଟଲ ଦା ଗଲା ଥର କାଣା ଗୁଟେ କହୁଥିଲା, ଯୋଉ। ହଁ, ହଁ। କାଣା କର୍ମା ପରେ? କର୍ମା ବାବୁ। ପହଲା କଥା ଡିଗ୍ରୀ। ହଁ। ଯଦି ଗେଟ୍ ନେ ପହଞ୍ଚି ଗଲା କି ନି? ହଁ। ତୁଇ ପିଚକାରୀ ମାରଟେ ପକେଇଥିବୁ। ପୁରା ବାଜତ। ତୋତେ ଯେନ୍ ପହଲା କଥା କହିଥିଲି, ସୋର୍ କରିଛୁ ତ? ହଁ, ହଁ। ରିତିକ, ତୁଇ ସେ ବାଲ୍ଟି ନେ ପାଏନ୍ ରଖିଛୁ ତ? ହଁ, ହଁ, ଗୁଲି ଗୁଲା କରି ରଖିଛେଁ, ପୁରା ରେଡି କରି। ହଁ, ଠିକ୍ ଅଛେ ହେଟା। ଡିଗ୍ରୀ ସାଇଡ୍ ର ତ। ତୋର୍ ଫୁକା ଫୁକି ଫୁକଲୁ ନ ତ? ଫୁକୁଛେଁ ଯେ ଦେ। ଆଉ ପିଲା ସବୁ ରେଡି ହେଲା କାଜି? ହଁ। ହେଲେ ସେ ତଲି ପୁରା ପିଲା ବେଟା ମୋର୍ ବଜା ନେବାର ଅଛେ ଯେନ୍ତା ବି। ଯେନ୍ତା। ଚଲ ପିଲା, ଚଲ, ଚଲ, ଚଲ। ନି ଚିହ୍ନବାର କେ? ମୋକେ କାଏଁ ମାରୁଥିଲ ବୋ? ଚିହ୍ନି ନି ପାରଲୁ ବା। ଯୋ, ଯୋ, ସେ ଗ୍ରାନେ ଯୋ। ଯୋ। ରହ, ରହ, ଟିକେ ରହ। ଲେକିନ୍ ହେଲେ ବି, ଲେକିନ୍ ମାରଟେ ପକାଲ ହୋ ତମେ ଏଗରା। ହେନ୍ତା ମାର ହେଗରା କେ ପକାବ। ଯୋ ହେଗରା କେ ପକାମା, ଚଲ, ଯୋ। ଫିର୍ ଏଖେନ୍ ବି ମାରଲା ଯେ। ମୁଇଁ ଏ, ମୁଇଁ ଏ। ଆରେ ମୋକେ ହେନେ ବି ମାରଲେ ଆଉ ତୁଇ ବି ଏଖେନ୍ ମୋକେ ମାରୁଛୁ। ମୁଇଁ ଯେ ସେ ଉଦୟ କହୁଥିଲି, ତଲିପଡ଼ା ଉଦୟ ଭାବୁଥିଲି ମୁଇଁ ତତେ। ଆରେ ବୋ, ଲେକିନ୍ ତଲିପଡ଼ା ଯିମା ଯୋ ହେଗରା କେ ମୋକେ। ଯୋ, ଯୋ, ଯୋ। କେନ୍ତା କରଛୁ? ଦାଦା, ତୁଇ ଚିହ୍ନି ନାଇଁ ପାରୁଛୁ। ତୁଇ ବି ଫିର୍ ମାରିଦେଲୁ, ଦେଖ ତ, ସେ ରିତିକ ମାରିଦେଲା। କାଁ କରବି? ଫିର୍ ଜନ୍ ବି ମାରିଦେଲା। ଏ ଦାଦା, ଚିହ୍ନି ନି ପାରଲି। ମୋର୍ ବଦଲା ନେବାର ଥିଲା, ଓ ହେଗରାର ସହେଁ ଉଲ୍ଟା ମକେ ଗଧେଇ ଦେଲ ଯେ। ହୋଲି ଏ ଯେ, ହୋଲି ଏକା ଚିହ୍ନି ନି ପାରଲୁ। ହେଥିର୍ ଲାଗି ଗଧେଇ ଦେଲୁ। ଛାଡ଼, ବୁରା ନା ମାନୁ, ହୋଲି ହେ। କାଁ କରମା ତ ନା, ଗଧେଇ ତ ଦେଲ। ଆଉ ତୋରେ ତ ଦେଖମା ନ। ଫଗୁନ ପୁନି ଦିନେ ଫଗୁ।